ହାଏ ସାଙ୍ଗମାନେ, ବର୍ତ୍ତମାନ ଆମେ ଏଟା ବୁଲି ଯାଇଛୁଁ ସିଂଝରନ୍ ଡ୍ୟାମ୍। ଦେଖ କେନ୍ତା ଅଛେ, ଭଲ୍ ଅଛେ ଡ୍ୟାମ୍। ଭୁଜି ଭାତି କରି ଆସ୍ବ ଇନିକେ। ଦେଖ, ପ୍ଲେସ୍ ଭଲ୍ ଅଛେ। ସିଂଝରନ୍ ବଏଲେ କେନ୍ଟା ବୁଝଲେ? ସିଂଝରନ୍ ବଏଲେ କସରୁପଡ଼ା ସିଂଝରନ୍। ଦେଖ, ଡ୍ୟାମ୍ ମସ୍ତ ଅଛେ ଏଟା, ଘାଟପଡ଼ା ଡ୍ୟାମ୍। ଦେଖ, ଫେର୍ ପୁଣି ହାତୀ ବି ଆଇଛନ୍ ବୋଲଛନ୍, ମୁଇଁ ଦେଖି ଯାଉଛେଁ ହାତୀକେ। ହାତୀ ଯଦି ଦେଖା ପାଇଲେ ମୁଇଁ ଆପଣକେ ନିଶ୍ଚୟ ଦେଖାମି। ଦେଖୁନ୍, ଏଟା ବର୍ତ୍ତମାନ ଏ ନା ଏଟା ହାତୀଟା ଯାଇଛେ, ଏଟା ଦେଖୁନ୍। ତାର୍ ଏଟା ଯେନ୍ ଜଣା ପଡୁଛେ ଏଟା, ଦେଖୁନ୍। ଆଉ ଆଗକେ ଏଟା ଆପଣକେ ଦେଖଉଛେ ମୁଇଁ, ଯଦି ଦେଖା ପାଇଲେ ହାତୀ ନିଶ୍ଚୟ ଦେଖାମି। ଆରୁ ଆଇଛନ୍ ତିନ୍ ଚାର୍ ପଟ୍, ଏଟା ଜଣା ପଡୁଛେ। ଅଧିକ ଅଛନ୍ ବୋଲଛନ୍ ଯେ ତିନ୍ ପଟ୍ ଜଣା ପଡୁଛେ। ଦେଖୁନ୍, ଦେଖ ଭାଇମାନେ, ଡ୍ୟାମ୍ ପୁରା ମସ୍ତ ହେଇଛେ। ଦେଖ, ଏନେ ଭୁଜି ଭାତି କରବାର୍ ଲାଗି ଭଲ୍ ଲାଗ୍ବା। ଏଟା ବର୍ତ୍ତମାନ ବର୍ଷା ନାଇଁ ହେବାର୍ ଯେ ପାଣି ପୁଣା ବି ଟିକେ ନାଇଁ ହେବା। ଏନେ ଫେର୍ ବି ଲୋକମାନେ ଅଛନ୍, କିଛି ଅସୁବିଧା ନାଇଁ। ମାଛ୍ ମୁଚା ଲଗଉଛନ୍, ସବୁ ରହୁଛନ୍ ଇନ ପାଖେ ପାଖେ। ହେଲେ ଏଇ ଭିତରକେ କିଏ ନାଇଁ ଆସବାର୍, କିଏ ନାଇଁ ଦେଖବାର୍ ବୋଲିକରି ହେତ୍କି କିଛି ନାଇଁ ଜାନବାର୍। ସେଥିର୍ ଲାଗି ମୁଇଁ ଏଟା ଭିଡିଓଟେ ବନାମି ବୋଲିକରି ମୁଇଁ ଆସିଛେଁ। ଦେଖ, ଠିକ୍ ଅଛେ, ଜଙ୍ଗଲ ବହୁତ ଭଲ୍ ହେଇଛେ, ରାସ୍ତା ବି ଅଛେ, ଏନ୍ତା କିଛି ଅସୁବିଧା ନାଇଁ ନା। ଏକ୍ଚୁଆଲି ଏଟା ମୁଇଁ ଚାଲି ଚାଲି ଆସିଛେଁ, ବହୁତ ଝାଲ ହେଇଯାଉଛେ, ଦେଖୁଛ କି ନାଇଁ? ଆଉ ଏଟା ବହୁତ ଝାଲ ହଉଛେ ଏଟା। ଆମେ ଜଙ୍ଗଲ ଭିତରେ ଜାଗା ଦେଖବାର୍ ଲାଗି ଏଟା ମୁଇଁ ଚାଲି ଚାଲି ଆଇଛେଁ, ବାକି ବାଇକ୍ ଫାଇକ୍ ଚାର୍ ଚକିଆ ବି ଆଉଛେ, ଦେଖୁଛ କି ନାଇଁ? ଏକ୍ଚୁଆଲି ଏଟା ଯେନ୍ ସିଂଝରନ୍ ନ ଯେନ୍ ପ୍ଲେସ୍ଟା ଅଛେ, ବହୁତ ଭଲ୍ ଅଛେ। ଆର୍ ଏକ୍ଚୁଆଲି ସିଂଝରନ୍ ଯେନ୍ଟା ଅଛେ, ମୋର୍ ଭେନେ ଘର୍ ଅଛେ, ସେଥିର୍ଲାଗି ମୁଇଁ ଏଟା ଆଇଛେଁ। ଦେଖୁନ୍, ଏଟା ହାତୀ ବି ଆଉଛନ୍ ବଏଲା ମୁଇଁ ଦେଖବାର୍ ଲାଗି ଆସିଛେଁ, ହେଲେ ତ ଦେଖା ତ ନାଇଁ ପାଇନୁ, ହାତୀ ପୁରା ତଲକେ ପଲେଇ ଯାଇଛେ ବୋଲଛନ୍, ସିଆଡ଼େ ପଲେଇ ଯାଇଛେ ବୋଲି ସବୁ କହୁଛନ୍। ଦେଖୁନ୍, ଏଟା ସବୁ ଗାଏ ଗୁଆ ଚରଉଛନ୍ ହେନ। ଆଉ ଏଟା ହାତୀ ତ ଖୁଜି ଆସିଥିଲୁ, ହାତୀ ତ ନାଇଁ ମିଲଲା। ଏଟା ଆମେ ଯାଉଛୁଁ ଏବେ, ଫେର୍ ପଲଉଛୁଁ, ଆର୍ କାଁ କର୍ମା, ହାତୀ ତ ନାଇଁ ମିଲଲା। ଦେଖ, କାଣା ଭାଇ ତମେ ଇନ ଗାଏ ଚରଉଛ? ଦେଖୁଛ ଭାଇ ଇନ ଗାଏ ଗୁଆ ଚରଉଛନ୍, ଲୋକ୍ ବି ଅଛନ୍, କିଛି ଅସୁବିଧା କିଛି ନାଇଁ ନା। ଦେଖ ଭାଇ, ଏଟା ଗାଏ ଗୁଆ ଚରା ଚାଲିଛେ ଇନ। ଦେଖ, ହାତୀ ତ ଖୁଜି ଆସିଥିଲୁ, ନାଇଁ ମିଲଲା ଭାଇ। ଦେଖମା ପୁଣି ଯଦି କାଲି ଯଦି ଆସ୍ମା, ଯଦି ଥିବା ବୋଇଲେ ମୁଇଁ ଆପଣକେ ହାତୀ ଦେଖାମି ମୁଇଁ। ଦେଖ, ଏବେ ଯାଉଛୁଁ ଏଟା। ଦେଖ, ଏଟା ପଲଉଛୁଁ ଏବେ। ଅଧା ଥର ଆଇଲୁ ନା ଏଟା। ଦେଖ ଭାଇମାନେ, ଏଟା ବର୍ତ୍ତମାନ ଆଇଲୁ ବାଇକ୍‌କେ। ବହୁତ ଗରମ ହେଇଯାଉଛେ, ଏଟା ଲାଗୁଛେ ବହୁତ। ତ ଏବେ ଆମେ ଯାଉଛୁ ନା ଏବେ। ଯଦି ଭିଡିଓ ଭଲ୍ ଲାଗଲା ବୋଇଲେ ଭାଇ, ଲାଇକ୍, ସବସ୍କ୍ରାଇବ୍, ସେୟାର କରୁନ୍ ଆର୍ ଫଲୋ ବି କରୁନ୍ ଫେସବୁକ୍ ପେଜ୍‌କେ ଯାଇକରି। ଆର୍ ଦେଖୁନ୍, ଏତେ ଭିଡ଼େ ମୁଇଁ ଭିଡିଓଟା ବନଉଛେଁ ଭାଇ। ଆର୍ ଯଦି ଭଲ୍ ଯଦି ଲାଗଲା ବୋଇଲେ କମେଣ୍ଟ ବକ୍ସନେ ଲେଖୁନ୍, ମୁଇଁ ଆଗକେ ଆର୍ ଭିଡିଓ ବନାବାର୍ ଲାଗି ଚେଷ୍ଟା କରମି। ବାଏ।